ମୁଇଁ ଧନଞ୍ଜୟ, ଆପଣକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଉ ଆଜ୍ ଗୁଟେ ବହୁତ ବଢ଼ିଆ ଗୁଟେ ନିଆରା ଜାଗାକେ ଆସିଛୁଁ। ଗୁଟେ ଆପଣଙ୍କୁ କିଛି ଗୁଟେ ୟୁନିକ୍ ଜିନିଷ୍ ଆପଣଙ୍କୁ ଦେଖିବାର୍ ଲାଗି ମିଲବା, ଯେନ୍ଟା କି ମାନେ ଆମର୍ କୁଚିଣ୍ଡା ବ୍ଲକ୍ ଜମନକିରା ପଞ୍ଚାୟତ ବଡ଼ମୁଣ୍ଡାଲେ ଗାଁନେ ଗୁଟେ ବହୁତ ବଢ଼ିଆ ସୁନ୍ଦର ଜାଗାଟେ ଅଛେ, ଆଉ ସେ ତାର୍ ନାଁଟା ହଉଛେ ଅସୁରଖୋଲ। ଆଉ ଇ ଯେନ୍ ଅସୁରଖୋଲର ଆମେ ଇଟା ଷ୍ଟାର୍ଟିଂ ପଏଣ୍ଟରେ ଅଛୁଁ। ଆପଣମାନେ ଦେଖୁଥିବେ, ଇନେ ଗୁଟେ ଛୋଟ ଝରଣାଟେ ଅଛେ, ଆଉ ବର୍ଷା ବି ହେଇଛେ, ଆଉ ଇ ଝରଣାନେ ଟିକେ ଟିକେ ପାନି ବି ବହୁଛେ। ଆଉ ଆଜକା ଆମର୍ ଲାଗି ଗୁଟେ ବହୁତ ଶୁଭ ଦିନ ଏ। ଆଉ ଆଜକା ସେ ଦିନ ବିଷୟନେ ଆଜକା ଆମେ ଉପରକେ ଗଲା ବେଲେ ବହୁତ ସାରା ଜିନିଷ୍ ଆଜକା ଚର୍ଚ୍ଚା କରବାର୍ ଅଛେ, ବହୁତ ସାରା ଜିନିଷ୍ ଆଜ୍ ଯେନ୍ଟା ମୁଇଁ ଜାନିଛେଁ ଆପଣଙ୍କର ସାଙ୍ଗେ ସେୟାର କରବାର୍ ଲାଗି ଯିବି। ଆଉ ବେଶୀ କିଛି ନି କହେଁ, ଏଇଟା ତ ଆମର୍ ଷ୍ଟାର୍ଟିଂ ପଏଣ୍ଟ ଏ। ଆଉ ଇନୁ କା ଆମେ କା ଆଗକେ ଯିମା ଆଉ ଅସୁରଖୋଲର ମଜା ନେମା। କେନ୍ତା ଭୁଜି କରି ଆସ? ଓହୋ, ତୁମେ ତମେ କାହିଁ ଏତେ ଭାବୁଛ? ତମେ ଦେଖିନି ଜାଗା, ଦେଖିଛ କି ନି ଦେଖି କହ ତ ଜାଗାଟା? ଦେଖ କେନା, ଯଦି ଭଲ୍ ନି ଲାଗଲା ହେଲେ କହେବ। First time. First time ଦେଖିଲେ ତ ମଜା ଲାଗ୍ବା ଆଜ୍ଞା। ଆଜ୍ ରହ ତ, ଫୋନ୍ କରୁଛେଁ ମ୍ୟାଡ଼ାମ୍। ଜାଗା ବଢ଼ିଆ ଅଛେ। ଆପଣକେ ଧୁରୁଁ ସିନ୍ଟା ଦେଖାବି, କେନ୍ ଟାଇପ୍ର ଦିଶବା ଯେ ଦେଖିବେ। ଧୁରୁଁ ସିନ୍ଟା ଦେଖାବି ଆପଣକେ। ଭୁଜି କରି ଗଲେ ହେନ୍ତା ଇ ବାଟେ ନା ଆସନ୍ତେ। ଆର୍ ତାର୍ ବାଟ ତାର୍ ମାନେ ନି ନା। ନି ନା। ଚଲ, ହେନେ ଗୁଦଗୁଦା ଲେଖେ ରାସ୍ତା ଅଛେ, ଦେଖାବି ପରେ। ୱାଓ! ସିନ୍ ଇନୁ ଦେଖ, କେନ୍ ଟାଇପ୍ର ପଡୁଛେ ଦେଖ, ପୁରା ଖଣ୍ଡାଧାର ଲେଖେ ପାନ୍ ପଡୁଛେ ଉପରେ, ଉପରଟା ବି ଦେଖ ଆଜ୍ଞା। ପୁରା, ପୁରା। ये सेकंड खंडाधार है, सेकंड गुदगुदा। ଇଟା ପରେ ଅସୁରଖୋଲ, ଯେନ୍ଟା କି ଆମର କେବେ ପବ୍ଲିସିଟି ବି ନି ଆଜ୍ଞା। ବୁଝଲେ, ଲୋକମାନେ ଜାନି ବି ନି, ଏଖେନ୍ ଯାକ ନୁହେଁ ବି ଜାନ କି ମାନେ ଅସୁରଖୋଲ ବୋଲିକିରା ଗୁଟେ ନାଁଟେ ଅଛେ, ଗୁଟେ ଜାଗାଟେ ଅଛେ ବୋଲିକିରା। ହଁ, ସତେ। ଗୁଟେ ୱାଟରଫଲ୍ ଅଛେ ବୋଲିକିରା ନି ଜାନି। ଯେ ଖରା ମାସେ ପାଏନ୍ ରହେସି? ଖରା, ହଁ, ରହେବା ନି କେଁ? ରହେବା ନି କେଁ? ସବୁବେଲେ ୱାଟରଫଲ୍ ତାର। ୱାଟର ବେଲେ ଟିକେ କମି ଯିସି ହେନୁ ଲାଷ୍ଟକେ କହନ। ହେଟା ରାସ୍ତା ଆଜ୍ଞା। ହଁ, ରାସ୍ତା ହେଟା ଏ ନା। କହିଲି କେଁ ଆପଣକେ ଡେଞ୍ଜର ରାସ୍ତା ନେଇ ନେଇକରା ଯିବେ, ଆପଣ ଟେନସନ୍ କାହିଁ ହଉଛେ? ଏନ୍ତା ଜାଗାଟା ଆମର୍ ଗାଁ ନେ ଥାଇ ଥାଇକିରା ଆମେ ଦେଖି ନି ପାରବା। ବୁଝ କେତେ ଦୁଃଖର କଥା। Oh my God. Oh. ଉପରଟା ହେଟା, ହେନେ ଚଢ଼ମା। ଇନେ ଚଢ଼, ଇନେ, ଇଟା ଚଢ଼ବା, ଇଟା ରାସ୍ତା ଏ ନା। ମିଠା ଲାଗବା। ଇଟା ଲାଷ୍ଟ, ଇଟା। ଇନୁ ଏଖାନେ ପ୍ଲେନ୍ ଅଛେ ଆଉ, ହେଲା ଲାଷ୍ଟ। ୱାଓ। କେନ୍ତା ଲାଗଲା? ଆସିଛି ତ ରଜ, ଆଣିନି ମଉଜ, ମହାମାରୀ ଧରି ଆସିଛି। ଆସିଛି ତ ରଜ, ଆଣିନି ମଉଜ, ମହାମାରୀ ଧରି ଆସିଛି। ସବୁରି ମନରେ ଆତଙ୍କ କରୋନା, ସଜବାଜ ଫିକା ପଡ଼ିଛି, ସଜବାଜ ଫିକା ପଡ଼ିଛି। ହଁ ଆଜ୍ଞା, ଆଉ ଥରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଏଜ୍ ମୁଇଁ ଆପଣଙ୍କୁ ଦେଖେଇଥିଲି, ଆଉ ସେ ସୁନ୍ଦର ଜାଗାଟା ହଉଛେ ଇଟା, ଯେନ୍ଟାକି ଆମର୍ କହେସନ୍ ଅସୁରଖୋଲ ବୋଲିକିରା। ଆଉ ଆଏଜ୍କା ଆମେ ପହଞ୍ଚି ଯାଇଛୁଁ। ଆଜିର୍ ଦିନଟା ହଉଛେ, ଆଏଜ୍କା ଗୁଟେ କହେସନ୍ ଆମର୍ ସମ୍ବଲପୁରୀ ଥି, ଆଉ ଆମର୍ ଓଡ଼ିଶା ମା ମାଟି ଥି କହେସନ୍ ଯେ 12 ବରଷ ଥି 13ଟା ପରବ୍। ଆଉ ଇ 12 ବରଷ ଥି 13ଟା ପରବ୍ ଭିତରେ ଏନ୍ତା ଗୁଟେ ନିଆରା ପର୍ବଟେ ଅଛେ, ଯେନ୍ ତାର୍ ନାଁଟା ହଉଛେ କି ରଜ ପର୍ବ। ଆଉ ଆଏଜ୍କା ସେ ଦିନ୍ ଆଏ, ଆଉ ସେ ରଜ ପର୍ବ ଉପଲକ୍ଷେ ଆଜି ଜାନିଥିବେ, ଆଏଜ୍କା ଆମେ କା ଗୁଟେ ସୁନ୍ଦର ଜାଗାକେ ବୁଲବାର୍ ଲାଗି ଆସିଛୁଁ, ଆଉ ତାର୍ ନାଁଟା ହଉଛେ ଅସୁରଖୋଲ। କିନ୍ତୁ ଦୁଃଖର୍ କଥା ଇଟା ଏ ଯେ ଆମର୍ ଯେନ୍ କରୋନାଟା ଆମର୍ ଇ ରଜ ପର୍ବ ହେଲା, ଯେନ୍ 12 ମାସେ 13 ପରବ୍ କହୁଛୁଁ, ସେ 13ଟା ପରବ୍କେ ପୁରା 2 ବର୍ଷ ବିଗତ ହେଇଗଲା, ପୁରା ଖାରନାର କରି ସାରଲାନ। କିନ୍ତୁ ଆମର୍ ସେ ଭିତରେ ଯେନ୍ ରଜ ପର୍ବଟା ଅଛେ, ସେ ରଜ ପର୍ବଟା ବହୁତ ବଢ଼ିଆ ଗୁଟେ ସୁନ୍ଦର ପର୍ବଟେ, ଯେନ୍ଟା କି ପ୍ରତ୍ୟେକ ଗାଁ ଗହଲିନେ ଆସିଥିସି, ପ୍ରତ୍ୟେକ ସହରନେ ଆଇଥିସି, ଆଉ ପ୍ରତ୍ୟେକ ଲୁକର୍, ପ୍ରତ୍ୟେକ ଆମର୍ ମା ମନକର୍, ପ୍ରତ୍ୟେକ ଆମର୍ ଭଉଣୀ ମନକର୍ ମନକେ ଛୁଇଁକିରା ଯେନ୍ଟା କି ଗୁଟେ ରଜ ପର୍ବ ବୋଲିକିରା ସମସ୍ତେ ହସି ଖୁସି ଥି ପୋଡ଼ ପିଠା, ଆରିସା ପିଠା, ଆମର୍ କାକରା ପିଠା ବନେଇକିରା ଆମର୍ ପ୍ରତ୍ୟେକ ଘରେ ଘରେ ଆଏଜ୍କା ପିଠାପନାର ମହକ ଥି ପୁରା ଗାଁ ସାରା ମାନେ ବହୁତ ଖୁସି ବାସି ଥି ମନାସନ୍। କିନ୍ତୁ ଇ କରୋନାର ସିଚୁଏସନ୍ ଥି ଆଏଜ୍କା ସେ ସବୁ ଜିନିଷ୍ ସମସ୍ତଙ୍କର ମନକେ ଟିକେ ଆଘାତ ଦେଇକିରା ଦୁଃଖ ଦେଇ ଦେଇଛେ। କିନ୍ତୁ ଆମର୍ ଇ ଯେନ୍ ରଜ ପର୍ବଟା ହଉଛେ ଗୁଟେ ବହୁତ ବଢ଼ିଆ ପର୍ବ। ଏଥିର୍ଲାଗି ଏ ଯେ ଆମର୍ ରଜ ପର୍ବରେ ଯେନ୍ ଆସିଥିସି, ଇ ସମୟାଥି ଟିକେ ଟିକେ ବର୍ଷା ହଉଥିସି, ଆଉ ଯେନ୍ ଟିକେ ଟିକେ ବର୍ଷା ହଉଥିସି, ସେ ବର୍ଷାଟା ଆମର୍ ଯେନ୍ ଧରତୀ ମାତା ଅଛନ୍, ସେ ଧରତୀ ମାତାରୁ ଯେନ୍ ସୁଗନ୍ଧଟା ଆଏସି, ସେ ସୁଗନ୍ଧରେ ଗୁଟେ ବହୁତ ଗୁଟେ ଅକୁହା ଗୁଟେ ଯେନ୍ ତାର୍ ସୁଗନ୍ଧଟା ଆମେ ମାନେ ପାଏସୁଁ, ସେତାର ନ କହେଲେ, ସେତାର କଥା ଯଦି କହେମି ବେଲେ କେବେ ନି ସରେ। ଆମେ ଇ କରୋନା ମହାମାରୀ ସମୟ ଥି ଆମର୍ ଯେନ୍ ଗାଁ ଥି ଅଛେ, ଆମର୍ ଯେନ୍ ଅସୁରଖୋଲ ଜାଗା, ପୁରା ଜଙ୍ଗଲ, ପାହାଡ଼, ଝରନା ଥି ଭରା ଜାଗା, ଆଉ ସେ ଜାଗାକେ ଆମେ ତିନିଟା ସାଙ୍ଗ ହେଇକିରା ପଲେଇ ଆସିଛୁଁ ଆଉ ରଜ ମାନୁଛୁଁ। ଦୁଃଖର୍ କଥା, ହସି ଖୁସି କରି ଶିକାର ମାଛ୍, ଝୁରି କଙ୍କଡ଼ା କରିକିରା ଆମେ ରଜକେ ମାନସୁଁ ସବୁ ବର୍ଷ। କିନ୍ତୁ ବିଗତ 2 ବରଷ ହେଇଗଲାନ, ମୁଢ଼ି ଥି କରିକେ ଲାଗୁଛେ ଆମର୍ ଇ ଆମର୍ କରୋନା ଭାଇରସ୍ ଲାଗି ଆମର୍ ରଜ ପର୍ବକେ। ଆଉ ବିଶେଷ ତ କିଛି ନି କହେ, ରଜଟା ଆପଣମାନେ ସମସ୍ତେ ଜାନୁଛନ୍, ସମସ୍ତଙ୍କର ଘରେ ମା ଭଉଣୀ ମାନେ ସମସ୍ତେ ନୂଆ କପଡ଼ା, ନୂଆ ଡ୍ରେସ୍, ହସି ଖୁସିକିରା, ଅଲତା ଲଗେଇକିରା, ନଖପାଲିସ୍ ଲଗେଇକିରା ବହୁତ ବଢ଼ିଆ ଭାବରେ ମାନସନ୍। କିନ୍ତୁ ଆମେ ମାନେ ଆମର୍ ମନକର୍ ଘରେ ବି ଅଛନ୍, କିନ୍ତୁ ଆମର୍ ମନକର୍ ଘରେ ବି ଖାଁ ଖାଁ ପଡ଼ିଛେ କରୋନା ଲାଗି ବୋଲିକିରା। କିନ୍ତୁ ଆଶା ଅଛେ ସମସ୍ତେ ଇ ଲକଡାଉନକେ ମାନିକରା ଆମର୍ କରୋନାର ମହାମାରୀକେ ଯେନ୍ ଆମର୍ ଓଡ଼ିଶା ଗଭର୍ନମେଣ୍ଟ ଯେନ୍ ବି ଗାଇଡ଼ଲାଇନ୍ କରିଛନ୍, ସେ ଗାଇଡ଼ଲାଇନ୍‌କେ ମାନିକରା ଆଶା ଅଛେ କାହିଁ ନା କାହିଁ ସମସ୍ତେ ନିଜର ନିଜର ଘରେ ହେଲେ ଦୁଲିଟା ବାନ୍ଧିକରା ଝୁଲୁଥିବେ। ଆମର ଇ ପର୍ବକେ ଖୁଲିକରା ତ କରି ନି ପାରବାର୍ 2 ବରଷ ହେଲାନ, କିନ୍ତୁ ଘର ଭିତରେ ଥାଇକରା ମାନେ ଆରସା ପିଠା, କାକରା ପିଠା କରିକରା ସମସ୍ତେ ମାନୁଛନ୍, ଆଉ ମାନୁଥିବେ ବୋଲିକରା ମୋର୍ ଆଶା ଅଛେ। ଆଉ ଆମେ କା ଆମର୍ ଯେନ୍ ତିନ୍ ଜଣ ସାଙ୍ଗ ପଲେଇ ଆସିଛୁଁ, ଇନେ ଯେନ୍ ଅଛନ୍ ଆମର୍, ଇଟା ହଉଛନ୍ ଆମର୍ ଯେନ୍ ବାବୁ, ଖରାପ ନି ଭାବବେ, ଇଏ ଗୁଟେ ବହୁତ ବଡ଼ ଆମର୍ ଆଗଲା ଡେଟ୍‌ରେ ଗୁଟେ ୟୁଟ୍ୟୁବର ହେଇପାରବେ ବୋଲିକରା ଆଶା ଅଛେ, କାଏଁ ବୋଇଲେ ତାଙ୍କର ବି ଗୁଟେ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଛବିଲ ମୁଣ୍ଡା ବୋଲିକରା। ଆଉ ତାଙ୍କର ବି ବହୁତ ବଢ଼ିଆ ବଢ଼ିଆ ନୂଆ ନୂଆ ଟେରିଫିକ୍ ଜିନିଷ୍, ନୂଆ ନୂଆ ଜିନିଷ୍ ମାନେ ଭିଡ଼ିଓ ଅପଲୋଡ଼ କରସନ୍ ଆଉ ଦେଖାସନ୍ ଆପଣ ମନକେ। ଆଉ ଆମର୍ ଇଆଡ଼େ ଅଛନ୍ ଆମର୍ ଉମାକାନ୍ତ ବାବୁ, ଉମାକାନ୍ତ ବାରିକ ନୁହଁ, କିନ୍ତୁ ଉମାକାନ୍ତ ବାରିକ କହେଲେ ବି ଚଲବା, କାଏଁ ଯେ ତାଙ୍କର ବହୁତ ସାରା ଏନ୍ତା କିଛି ଅଛେ ଯେ ଆଜକା ସେ ବି ଗୁଟେ ବହୁତ ବଢ଼ିଆ ଜାଗାରେ ଅଛନ୍, ତାଙ୍କର ବି ଗୁଟେ ମୋବାଇଲ ଦୁକାନ ଅଛେ, ଆଉ ସେ ବି ବହୁତ ବଢ଼ିଆ ଅଛନ୍। ଆଉ ଆମେ ମାନେ ହଉଛୁ, ଆମେ ଗୁଟେ ଗାଁର ସାଙ୍ଗ ମାନେ ଆଉ ଆମେ କା। ଆଉ ଆଜକା ଆମେ ରଜ ପର୍ବ ମାନୁଛୁ ଜଙ୍ଗଲ ଭିତରେ, ଆମର ଅସୁରଖୋଲ ବୋଲି ଜାଗାନେ। ଆଉ ଆଶା କରୁଛେଁ ସମସ୍ତଙ୍କେ ମୋର୍ ଇ ଯେନ୍ ଭିଡ଼ିଓ ବନେଇଛେଁ ଆଜିର, ସମସ୍ତଙ୍କେ ଟିକେ ନା ଟିକେ କାହିଁ ନା କାହିଁ ଭଲ୍ ଲାଗ୍ବା। ଆଉ ମୋର୍ ଆଶା ଅଛେ ସମସ୍ତଙ୍କେ ଯେ ଆପଣମାନଙ୍କର ପ୍ୟାର୍ ଟିକେ ଟିକେ ଥାଉ, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଟିକେ ଟିକେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରୁଥାଉନ୍। ଆଉ ଏନ୍ତା ଯଦି ଆପଣମାନଙ୍କର ପ୍ୟାର୍ ଥିବା ବେଲେ ମୁଇଁ ଆପଣଙ୍କୁ ଆହୁରି, ଇଟା ତ ଗୁଟେ ଅସୁରଖୋଲ ଏ, କିନ୍ତୁ ଆପଣଙ୍କୁ ଅସୁରଖୋଲ, କାନ୍ଥି ଝରନ୍, ଗାଧୁଆ ଝରନ୍, ଏନ୍ତା ବହୁତ ନୂଆ ନୂଆ ଜାଗା ଅଛେ, ଆପଣମାନକେ ଦେଖାବି ସେ ଜାଗା ଗୁରାକେ। ଆଉ ଦେଖୁନ୍, ଆମର୍ ପଛ୍ ଆଡ଼େ କେନ୍ତା କୁଲୁ କୁଲୁ ଝରନା ଥି ଖଲ ଖଲ ପାଏନ୍ ଝରିକିରି ଆସୁଛେ। ଆଉ ଆମେ ମାନେ ସେନେ ବସିଛୁଁ। ଆମର ଇଆଡ଼େ ରେଡି ହେଇଗଲାନ, ଏଇଠି ଦେଖୁଥିବେ, ଆମେ ସ୍ପ୍ରାଇଟ୍ ଧରିକିରି ଆଇଛୁଁ। ଆଉ ମୁଢ଼ି ମିକ୍ସଚର୍, ତାର୍ ସାଙ୍ଗେ ଆଚାର୍। ଆମେ କା ଇନେ ଜଙ୍ଗଲ ଭିତରେ ଆମେ କା ରଜ ପରବ ମାନମୁ। ଆଉ ସମସ୍ତଙ୍କେ ମୋର୍ ଆଣୁ, ଆମର୍ ସମସ୍ତଙ୍କର ଆଣୁ ଆଉ ଥରେ ଜୟ ମା ସମଲେଇ, ଜୟ ଜଗନ୍ନାଥ, ସମସ୍ତଙ୍କେ ଜୁହାର କରୁଛେଁ। ଆଉ ମୁଇଁ ଇନୁ ମୋର୍ ଭିଡ଼ିଓକେ ସମାପ୍ତ କରୁଛେଁ। ଧନ୍ୟବାଦ। ହ୍ୟାପି ରଜ! ହ୍ୟାପି ରଜ, ହ୍ୟାପି ରଜ! ମୋ ପହିଲି ରଜ, ମୋ ଝୋଟି ମୁରୁଜ, ମୋ କୁଆଁରୀ ଲାଜଠୁ ମିଠା ନାହିଁ କିଛି ରେ, ମିଠା ନାହିଁ କିଛି। ସବୁ ମିଠା ଅଛି ରେ ମାଟିରେ ଲୁଚି। ମୋ ଶଗଡ଼ ଗାଡ଼ି, ମୋ ଓଡ଼ିଆ ବାଡ଼ି, ମୋ ଚନ୍ଦନ ପେଡ଼ିଠୁ ମଜା ନାହିଁ କିଛି ରେ, ମଜା ନାହିଁ କିଛି। ସବୁ ସ୍ମୃତି ଅଛି।